ଦୋସ୍ତ, ଟାଇମ୍ ଟ୍ରାଭେଲ୍ କାଣା ସତେ ପସିବଲ୍ ହେଇପାରବା, ନା ଇଟା ଖାଲି ଗୁଟେ ଇମ୍ପସିବଲ୍ ଜିନିଷ? ଦୁନିଆ ଭିତରେ କରୋଡ଼ ଏନ୍ତା ଲୋକ୍ ଅଛନ୍, ଯିଏ କି ଦାବା କରୁଛନ୍ କି ସେମାନେ ଟାଇମ୍ ଟ୍ରାଭେଲ୍ କରି ସାରିଛନ୍। ବାକି ଇ ସବୁ କେସେସ୍ ର ପଛର ସତ୍ ଆଜି ତକ୍ କିଏ ଜାନି ନାଇଁ ପାରବା। ହଁ କି ଇ ଭିତରୁ ବହୁତ ସାରା କେସ୍ କେ ଆଗେ ଯାଇକରି ଫେକ୍ ପ୍ରୁଫ୍ କରାଗଲା। ବାକି ଇ ଭିତରୁ ବହୁତ ସାରା କେସେସ୍ ଏନ୍ତା ବି ଅଛେ, ଯେନ୍ଟା କି ଆମେ ବିଶ୍ୱାସ କରି ପାରମା। ଯଦି ମୁଇଁ ତମକୁ କ୍ଲିୟର ୱାର୍ଡ ରେ କହିବି, ତ ଏବେ ତକ୍ ଏନ୍ତା ବହୁତ ସାରା ଥିଓରି ଅଛେ, ଯିଏ କହୁଛେ କି ଟାଇମ୍ ଟ୍ରାଭେଲ୍ ସତେ ପସିବଲ୍ ହେଇପାରବା। ଯେନ୍ତା କି ଆଇନଷ୍ଟାଇନ ର ଥିଓରି ଅଫ ରିଲେଟିଭିଟି। ଇ ଥିଓରି ହିସାବେ ଆମେ ଯେତେ ଫାଷ୍ଟଲି ଟ୍ରାଭେଲ୍ କର୍ମା, ଆମର୍ ଲାଗି ଟାଇମ୍ ଏତେ ସ୍ଲୋ ହେଇଯିବା, ବୋଇଲେ କି ଅଲ୍ଟିମେଟଲି ଆମର୍ ଆଖର୍ ପାଖର୍ ଜିନିଷ ଲାଗି ଟାଇମ୍ ଫାଷ୍ଟ ହେଇଯିବା, ଆର୍ ତମେ ଟାଇମ୍ ରେ ଆଗେ ପଲେଇ ଯିବ। And warm whole, warp drive ଏନ୍ତା ଥିଓରି ବି ଟାଇମ୍ ଟ୍ରାଭେଲ୍ କେ ସପୋର୍ଟ କରୁଛେ। ବାକି ଯଦି ଇନେ ଦେଖମା, ତ ଇ ସବୁ ଥିଓରି ଟାଇମ୍ ରେ ଆଗେ ଯିବାର୍ ଲାଗି ଅଛେ, କାଏଁ ଯେ କି ଆଜି ତକ୍ କିଛି ବି ଏନ୍ତା ଥିଓରି ନେଇ ନା, ଯେନ୍ଟା ଆମକେ ଟାଇମ୍ ରେ ପଛକୁ ଯିବାର୍ ଲାଗି ରାସ୍ତା ଦେବା। ଯଦି ଦୋସ୍ତ ଦେଖମା, ତ ଆଜିର୍ ଟାଇମ୍ ରେ ବି ଟାଇମ୍ ଟ୍ରାଭେଲ୍ ପସିବଲ୍ ହେଇପାରବା, ବାକି ବହୁତ ଛୋଟ ଲେଭେଲ୍ ନେ ହେଇପାରେ। ଯଦି ଫ୍ୟୁଚର ନେ ଆମର୍ ପାଖେ ଆଡଭାନ୍ସ ଟେକ୍ନୋଲୋଜି ଥିବା, ଆମେ ଟାଇମ୍ ଟ୍ରାଭେଲ୍ କେ ଗୁଟେ ବହୁତ ବଡ଼ ମାତ୍ରା ନେ କରି ପାରମା। ଆର୍ ଇ ଯେତେ ଟାଇମ୍ ଟ୍ରାଭେଲ୍ ବାଲା କେସେସ୍ ଅଛେ, ଇଟା ତ ମୁଇଁ ବିଲକୁଲ ବିଶ୍ୱାସ ନାଇଁ କରେ। କାଣା ତମେ କରୁଛ କେଁ? ମକେ କମେଣ୍ଟ ରେ କୁହ।